ବରଗଡ଼ ଜିଲ୍ଲା ବିଜେପୁର ଅଞ୍ଚଳର ଜଗଲପାଟ ସ୍କୁଲ। 1989 ମସିହାରୁ ଇ ସ୍କୁଲଟା ଅଛେ। ବିଜେପୁର ଅଞ୍ଚଳର ଯେନ୍ 71ଟା ସ୍କୁଲ ନେ କାମ ହେଇଛେ, ସେ ଭିତରେ ଇ ସ୍କୁଲ ବି ଗୁଟେ ଆଏ। ତ ସ୍କୁଲ ନେ କାଣା ସବୁ ନୂଆ ବ୍ୟବସ୍ଥା ହେଇଛେ, କାଣା ସବୁ ନୂଆ କରାଯାଇଛେ, ଜାନମା। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। 5T ଅଧୀନରେ ଯେନ୍ ସ୍କୁଲ ଟ୍ରାନ୍ସଫର୍ମେସନ କାମ ଚାଲିଛେ, ସେନେ ଯେନ୍ ସବୁ ସ୍କୁଲ ନେ କାମ ହେଇଛେ, ପାଞ୍ଚଟା ଦିଗକେ ଧ୍ୟାନ ରଖାଯାଇଛି। କ୍ଲାସରୁମ୍, ଲାଇବ୍ରେରୀ, ସାଇନ୍ସ ଲାବୋରେଟୋରୀ, ଆଧୁନିକ ବିଲ୍ଡିଂ, ଆଧୁନିକ ଟଏଲେଟ, ତାର ସାଙ୍ଗେ ଭଲ୍ ପିଇବାର ପାଏନ୍, ଆର୍ ଅଲଗା ଛୁଆ ପିଲାମାନଙ୍କର ସେଟା ଖେଲକୁଦ ହଉ କି ନାଚ୍ ଗୀତ୍ ହଉ, ସେ ସବୁ ଦିଗେ ଯେନ୍ମାନଙ୍କର ପ୍ରତିଭା ଅଛେ, ସେ ସବୁଥିର୍ ଲାଗି ବି ସ୍କୁଲ ନେ ଭିତ୍ତିଭୂମିର ବିକାଶ କରାଯାଉଛି। ଜଗଲପାଟ ସ୍କୁଲକେ ଯଦି ଦେଖମା ବେଲେ, ଇ ସ୍କୁଲଟାକେ ବି ଯଦି ତାର ବିଲ୍ଡିଂ ଦେଖମା ବେଲେ, ବହୁତ ସୁନ୍ଦର ହିସାବେ ସଜା ଯାଇଛେ। ସମ୍ବଲପୁରୀ ସପ୍ଟାପର ଡିଜାଇନ ସବୁଆଡ଼େ କଟା ଯାଇଛେ, ଯେନ୍ଟା କି ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ତ ଏନ୍ତା ବାଗିର ଗୁଟେ ଅଞ୍ଚଳରେ ଇ ପ୍ରକାର ବାଗିର ଗୁଟେ ସୁନ୍ଦର ସ୍କୁଲଟେ ଦେଖବାର୍ ଲାଗି ବାହାରୁ ବି ସେ ଅଞ୍ଚଳର ଲୋକମାନେ ସ୍କୁଲକେ ଦେଖି ଯାଉଛନ୍। କାରଣ ଇତାର ଆଘନୁ ଯଦି ସରକାରୀ ସ୍କୁଲମାନଙ୍କର କଥା କୁହାଯିବା ବେଲେ ସବୁବେଲେ ଖରାପ ଅବସ୍ଥାନେ ଥିଲା ବୋଲିକରି ଅଭିଯୋଗ ହେଇ ଆସୁଥିଲା, କିନ୍ତୁ ଇହାଦେ ପୁରା ସ୍କୁଲର ରୂପକେ ଏକା ବଦଲେଇ ଦିଆଯାଉଛି। ନୂଆ ଦିଶୁଛେ ସବୁଆଡ଼େ, ଚମକୁଛେ ସବୁଆଡ଼େ। ସେନ୍ତା ଯଦି ଭିତରର କ୍ଲାସରୁମକେ ଦେଖାଯିବା ବେଲେ ସେନେ ବି ପୁରା ନୂଆ କରାଯାଇଛେ। ଚୌକି ଟେବୁଲ ମାନେ ସବୁ ନୂଆ ପଡ଼ିଛେ, ଡିଜିଟାଲ ବୋର୍ଡ ଲାଗିଛେ, ଯେନେ କି ପିଲାମାନେ ସବୁ ଯେନ୍ଟା ବି ପଢୁଛନ୍ ସେଟାକେ ଭଲସେ ବୁଝି ପାରୁଛନ୍। ଆମେ ଯେନ୍ ଜାଗାର ଛୁଆ ହଉ, ଇ ଗାଁ ମାନକୁ ପିଇବାର ପାଏନ୍ ମିଲବାର କେତନି କେତେ କଡ଼ା। ହେଲେ ଆଜି ଆମର ସ୍କୁଲରେ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କ ଉଦ୍ୟମ ଯୋଗୁଁ ଖାଲି ଫିଲ୍ଟର ନାଇଁ, ଥଣ୍ଡା ଶୁଦ୍ଧ ପାନୀୟ ଜଳ ବି ପାଇ ପାରିଲୁ। ଆଉ ନୂଆ ଇ ଲାଇବ୍ରେରୀ ବି ପାଇ ପାରିଲୁ, ବଗିଚା ବି, ଆଉ ଇ ରାସ୍ତାଘାଟ ବି ନି ଥାଇ, ଆଉ ଆମର ଗାଁ ଗହଲି ଛୁଆମାନକୁ କିଏ ପଚର ବି ନି ଥିଲେ। ଆଘ ଆମର୍ ସ୍କୁଲରେ ବଗିଚା ନି ଥାଇ, ଶୌଚାଳୟ ନି ଥାଇ, ଇହାଛିନି ଶୌଚାଳୟ ଅଛେ, ଆମକୁ ବହୁତ ସୁବିଧା ହଉଛେ। ତାପରେ ସାଇନ୍ସ ଲ୍ୟାବ୍ ନି ଥାଇ, ତାପରେ ସ୍ମାର୍ଟ କ୍ଲାସ୍ ନି ଥାଇ, ଆମେ କିଛି ଜାଣି ନି ପାରୁଥାଇ, ଏବେ ସବୁ ଜାଣି ପାରୁଛୁ। ଇଣ୍ଟରନେଟ୍ କମ୍ପ୍ୟୁଟର କ୍ଲାସ୍ ନି ଥାଇ, ଇହାଛିନି କମ୍ପ୍ୟୁଟର କ୍ଲାସ୍ ହେଲାନ, ଆମେ ସବୁ କିଛି ଜାଣି ପାରୁଛୁ। ଆମର୍ ସ୍କୁଲ ଆଗରୁ ଗାଁଗଲିଆ ସ୍କୁଲ ଥିଲା। ଆଗରୁ ଛୋଟ୍ଟେ ଲାଇବ୍ରେରୀଟେ ଥିଲା ବେଲେ ଆମେ କିଛି ଖୁଜି କରି ନାଇଁ ପାଇ ପାରୁଥାଇ। ଇହାଦେକା ଇ ଲାଇବ୍ରେରୀ ଆବାରୁ ଆମେ ସବୁ ଜିନିଷ୍ ଖୁଜିକିରି ପାଇ ପାରୁଛୁ। ବିଶ୍ୱର ସବୁ ଜିନିଷ୍ ଆମେ ଇ ଲାଇବ୍ରେରୀରେ ପାଉଛୁ। ଏନ୍ତା ସଫା ସୁତରା, ସୁନ୍ଦର, ଆକର୍ଷଣୀୟ ଆର୍ ସ୍ୱାସ୍ଥ୍ୟକର ପରିବେଶକେ ଦେଖିକରି ଇନ ସବୁବେଲେ ଥା ଏନ୍ତା ଲାଗୁଛେ ନ। ଆଉ ସ୍ମାର୍ଟ କ୍ଲାସ୍ ତ ବହୁତ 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 ବଢ଼ିଆ ଲାଗୁଛେ। ଇନ ଖାଲି ବସିକରି ପଢ଼ ପଢ଼ ଏନ୍ତା ଲାଗୁଛେ। ଆଉ ସ୍କୁଲ ଭିତରୁ ବାହାରୁ ଏନ୍ତା ନି ଲାଗବାର୍, ଘରକେ ଯିବାର୍ ଲାଗି ବି ଇଚ୍ଛା ନି ଲାଗବାର୍। ଇନ ସବୁବେଲେ ଥା ଏନ୍ତା ଲାଗୁଛେ ନ। ଆଉ ଯେନ୍ ଛୁଆମାନେ ଆଗରୁ ପଢ଼ି ନି ଆସତେ, ସ୍ମାର୍ଟ କ୍ଲାସ୍ ହେଲା ଦିନୁ ପଢ଼ି ଆସୁଛନ୍। ପ୍ରଯୁକ୍ତି ବିଦ୍ୟାର ପ୍ରୟୋଗ ହେଇକିରି ଏକଦମ ଆହୁରି ଉନ୍ନତିମାନର ଶିକ୍ଷା ହେବ ଏବଂ ସମସ୍ତ ଶିକ୍ଷାର୍ଥୀ ଏକଦମ ଆହୁରି ଉନ୍ନତ ଭାବରେ, ଭଲ ଭାବରେ ଶିକ୍ଷା ଗ୍ରହଣ କରିବେ ବୋଲି ଆଶା କରୁଛୁ। ଏବଂ ମୁଁ ଏଇ ବିଦ୍ୟାଳୟର ମୁଖ୍ୟ ହିସାବରେ ଆପ୍ରାଣ ଚେଷ୍ଟା କରିବି ଏଇ ସ୍କୁଲର ଉନ୍ନତି ପାଇଁ ଏବଂ ସମସ୍ତଙ୍କର ସହଭାଗିତା କେମିତି ମିଲିକିରି ସ୍କୁଲର ଆହୁରି ଉନ୍ନତି ହେଇପାରିବ ଭବିଷ୍ୟତରେ, ସେଥିପାଇଁ ଚିନ୍ତା କରିବି। ମୋର୍ ଛୁଆ ଭଲ୍ ପଢୁଛେ, କିନ୍ତୁ ସେ ଛୁଆ ଗଲେ ଘରକେ ଖାଲି ସ୍କୁଲର କଥା ମତେ କହେସି ସବୁବେଲେ, ଯେ ଆମର୍ ସ୍କୁଲରେ ଇଟା ସାଇନ୍ସର ଲାଗି ଏନ୍ତା ହେଇଗଲା, ଲାଇବ୍ରେରୀ ଏନ୍ତା ହେଇଗଲା, ଇ ସବୁ କେତେଟା ଜିନିଷ୍ ତାମାନେ ମତେ ସବୁବେଲେ ସେ କହେସି। ଆର୍ ତାର୍ ସାଙ୍ଗେ ଆମେ ବେଶୀ କରି ଡିସ୍କସନ୍ ସ୍କୁଲ ବାବଦରେ, ଇଟା ଇହାଦେ ଯେନ୍ ନୂଆ ଯୋଜନା ଯାହା ବି ଇଟା ହେଇଛେ, ସେ ସବୁ ଉପରେ ଆମେ ଆଲୋଚନା କରସୁଁ। ଇ ଲାଇବ୍ରେରୀରେ ଲାଇବ୍ରେରୀ ମାନକୁ ସବୁ ପ୍ରକାର ବହି ରଖାଯାଉଛେ, ଯେନ୍ତା ପିଲାମାନେ ବହି ପଢ଼ା ତହକଟା ରହେବା, ଯେନ୍ ବିଷୟରେ ଜାନବାର୍କେ ଚାହୁଁଥିବେ ସେ ବିଷୟରେ ପଢ଼ି ପାରବେ ଗୁଟେ ଶାନ୍ତ ପରିବେଶ ଭିତରେ ବସିକରି। ତାର୍ ସାଙ୍ଗେ କମ୍ପ୍ୟୁଟର ମାନଙ୍କର ବି ବ୍ୟବସ୍ଥା କରାଯାଉଛେ, ଯେନ୍ତା କି ଯେନ୍ଟା ବହି ତାଙ୍କୁ ଲାଇବ୍ରେରୀରେ ନାଇଁ ମିଲବା, ସେଟା ଅନଲାଇନ୍ ମାଧ୍ୟମରେ ବି ପଢ଼ି ପାରବେ। ତାର୍ ସାଙ୍ଗେ ସାଇନ୍ସ ଲାବୋରେଟୋରୀ, ସାଇନ୍ସ ଲାବୋରେଟୋରୀ ସବୁ ସ୍କୁଲ ମାନକୁ ଭଲ୍ ହିସାବେ କରାଯାଉଛେ। ସେନେ ସବୁ ପ୍ରକାର ଇନଷ୍ଟ୍ରୁମେଣ୍ଟ ରଖାଯାଉଛେ, ଯେନ୍ତା କି ପିଲା ଯେନ୍ଟା ବି ପଢ଼ୁଛନ୍ ସେଟା ପ୍ରାକ୍ଟିକାଲ କରି କରି ବିଜ୍ଞାନକେ ଭଲସେ ବୁଝି ପାରବେ। ବୈଜ୍ଞାନିକ ଚେତନା ତାଙ୍କର ମନ ଭିତରେ ସ୍କୁଲନୁ ଏକା ରହେବା, ନୂଆ କିଛି କରବାର୍, ନୂଆ କିଛି ଜାନବାର୍ ଇଚ୍ଛାଟା ତାଙ୍କର ଭିତରେ ରହେବା। ଆର୍ ପ୍ରାକ୍ଟିକାଲି କଲେ ସେ କଥାଟା ବେଶୀ ଭଲସେ ବୁଝା ପଡ଼୍ସି। ହେଥିର୍ ଲାଗି ସବୁ ଇନଷ୍ଟ୍ରୁମେଣ୍ଟ ମାନଙ୍କର ବ୍ୟବସ୍ଥା କରାଯାଉଛେ। ଇଟା ଗଲା ତିନିଟା ଦିଗ୍। ତାର୍ ବାହାରେ ଯେନ୍ ମାନେ ଖେଲବାର୍ ଲାଗି ଚାହୁଁଛନ୍, ଖେଲକୁଦରେ ବହୁତ ଲୋକଙ୍କର ପ୍ରତିଭା ଥିସି, ସେଥିର୍ ଲାଗି ବି ବ୍ୟବସ୍ଥା କରାଯାଉଛେ। ଯେନ୍ତାକି ଇ ସ୍କୁଲନେ ଯଦି ଦେଖମା ବେଲେ ଭଲିବଲ ଯେନ୍ମାନେ ଖେଲସନ୍ ସେମାନକର୍ ଲାଗି କୋର୍ଟ କରାଯାଇଛେ, ଯେନ୍ମାନେ ବ୍ୟାଡମିଣ୍ଟନ ପସନ୍ଦ କରସନ୍ ଖେଲବାର୍ ଲାଗି କି ଭଲ୍ ଖେଲସନ୍, ସେମାନକର୍ ଲାଗି ଗୁଟେ ଅଲଗା ବ୍ୟାଡମିଣ୍ଟନ କୋର୍ଟ କରାଯାଇଛେ। ସେନ୍ତା ବହୁତ ଲୋକଙ୍କର ନାଚ୍ ଗୀତ୍ ପ୍ରତି ବି ଆଗ୍ରହ ଥିସି, ତ ସେମାନକର୍ ଲାଗି ବି ଯେନ୍ତା ସେମାନେ ବି ସେ ଦିଗେ ନିଜର ପ୍ରତିଭାର ବିକାଶ କରିପାରବେ, ସେଥିର୍ ଲାଗି ବି ସ୍କୁଲନେ ବ୍ୟବସ୍ଥା କରାଯାଉଛେ, ନାଚ୍ ଗୀତ୍ ବି ଇନେ କରାଯାଏସି। ତ ମୋଟାମୋଟି ହିସାବେ ଶିକ୍ଷାର ବିକାଶ, ସାମଗ୍ରିକ ବିକାଶ ଲାଗି ଯେନ୍ଟା ସବୁନୁ ଭଲ୍ ରାସ୍ତା ସେଟା ହେଲା ପାଠ୍ ପଢ଼ା। ଆର୍ ପାଠ୍ ପଢ଼ବାର୍ ଲାଗି ହେଲେ ପିଲାଙ୍କୁ ସେ ପ୍ରକାର ଭିତ୍ତିଭୂମି ମିଲବାରଟା ଜରୁରୀ ଏ, ଯେନ୍ଟା କି ଆଘନୁ ଗାଁ ମାନକୁ ଥିବାର ସ୍କୁଲ ମାନକୁ କି ଖାସ୍ କରି ସରକାରୀ ସ୍କୁଲ ମାନକୁ ସବୁବେଲେ ପ୍ରଶ୍ନ ଉଠୁଥିଲା କି ସେ ପ୍ରକାର ଭିତ୍ତିଭୂମି ନାଇଁ ମିଲେ। ତ ଏଛେନକା ସେ ସବୁ ଦିଗକେ ଧ୍ୟାନ ରଖାଯାଇକରି ଏକା ସବୁ କାମ ହେଇଛେ। ତ ଇ ସ୍କୁଲକେ ଦେଖିକରି ଆପଣମାନକର ମତାମତ କାଣା, ଆର୍ ଯେନ୍ମାନେ ଆଘନୁ ସ୍କୁଲନେ ପଢ଼ିଛନ୍, ସେମାନେ ନିଜର ସ୍କୁଲକେ ଯେତେବେଲେ ଦେଖୁଛନ୍ କାଣା କହେବାର୍କେ ଚାହେଁବେ, ଭିଡିଓରେ କମେଣ୍ଟ କରିକିରି ବତେଇ ପାରବେ। ଜୁହାର।